ଏ ବହୁ ମାନେ ଅଛନ୍ ନି ସେଖନ ଗାଁରେ। ମୁଡ୍ ହଲେଇ ମାନେ। ଲେଟ୍ ହେଲା ବୋଲିକରି ପରେ ହରବରେ ପାସରି ଦେଲେ। ପିଲା କାଁ ବସ୍ ଖେଲିଛନ୍ ଏମାନେ? ମୋର୍ ଭାଇ ହୋ, ମୋର୍ ସାଙ୍ଗମାନଙ୍କୁ ଡିସକାଉଣ୍ଟରେ ଦେଇଦେସି। 50%, 70% ଅଫ୍ ଅଛି। ଏ, ତୋର୍ ସାଙ୍ଗକେ ଡାକ୍ ଦେ ତ, ଜାନିନି। ନର୍ସିମା ଲାଗି ରହିଲା ପରେ ତୋର ଡାକୁଛେ ତ, ପୋଜ୍ ଦଉଛ। 1 ବାଜିଲେ ତ ହେଲାନ। ନାଇଁ, ନାଇଁ, 1 ବାଜିଲେ ବି 5 ବାଜିଲେ ଯାଇକରି ସକାଳ ପହଞ୍ଚେ। ଚାର୍। ବାଗୋ ଏତେ କାର୍ ଲାଇଟ୍ ଟିକେ ଜଲାଲେ କାଁ? ଆରେ ଭିଡିଓ ବନଉଛେ ଦିଦି, କାଇଁ ହେନ୍ତା ହଉଛେ ରେ? ଏ, ଦାହେ ଏମାନକୁ 5 ବଜେ ଏମାନକୁ ବନା ତୁ। ନି, ଆମର୍ ବୁଆ ସାର୍ ଗୀତା, ଗୀତା ପୁରା ନାଗିନ୍ ଏନ୍ତା ଦିଶୁଛ ରେ, ଆଁଖ୍ ଜଲୁଛେ। ଆ ଭାଉଜ, ନାଗିନ୍ ଏନ୍ତା ଦିଶୁଛ, ଗୀତା ଭାଉଜ। ହେ, ଦିଦି, ବଢ଼ିଆ, ବଢ଼ିଆ। ଏ। ଏହା ଦ୍ୱାରା ବଜା ବାଜିବା ସାଇଲେଣ୍ଟ। ଖାଇଗଲେ ନା ଭୁଜି ଭିତରେ ଡିଷ୍ଟର୍ବ ନାଇଁ। ହଏ। ଗାଲ ସକା ପାର୍ଟ ଟିକେ ବଜାବାର କଥା ନା। ଏ ଭାତ ଖାଉଛ ରେ, ଆଡ଼େ କେନ୍ତାର ବଜାବ? ମା। ଆମର୍ ଗାଁ ଲୋକ୍ ଏଛେନ୍ କେତେ ନାଚଲେ ଦେଖଲେ ତ। ତମର୍ ଲୁକାପଡ଼ା କଥା ନି କହେବ ଇନେ। ଆମର୍ ଲୁକାପଡ଼ା ଲୋକ୍ ଯାଏସୁଁ ପୁରା। ହଁ, ନି କହନା, ତମର୍ ଲୁକାପଡ଼ା କେ ଆମେ ଜାନିଛୁଁ। ତ କେ କହେସି ରେ? କେ କହେସି ଆମର୍ ତାଲପାଲି କି? ତମର୍ ଦଦା ଝୁମରି ପଡ଼ୁଛନ୍, ଛତା ଏନ୍ତା ହେଇଯାଉଛେ। ବୁବା, କାଁ ହଉଛେ? ଫଟ ଫଟ ହଉଛେ। ତୁ ଯା ନା ଘରକେ, ଛୁଆମାନଙ୍କର ଟିକେ ଯା। ଯା। ଯେ କାଁ ହେଲା, ବଡ଼ ପିଣ୍ଡା ଜହ ପଇସା ମାର। ଦେଇଥିଲେ ପାଇ, ଦେଇଥିଲେ ପାଇ, ଦେଇଥ। ତମର ଭାଇକେ ତମେ ଦିନେ ଗଲା ଜହ ପଇସା ଟିକେ ମାରଲେ କାଁ ହେବ ଯେ? ହଏ। ଠିକ୍ ଅଛେ। ହଏ। ଭଲେ ଥା ମା। ଭାଙ୍ଗ ପୁରେଇଛୁ କାଁ ଗୋ? ଆଗୋ, ଭାଙ୍ଗ ପୁରେଇଛୁ କାଁ? ହୁଲା ହୁଲି ନି ଦେବାର୍ ଯେ। ଟିକେ ଟିକେ ଖୁଆ ହୋ। ଗୁଟେ ଖୁଆ। ଖୁଆ, ଖୁଆ। ଟିକେ ଟିକେ ଖୁଆ। କେଲା ନି ଖୁଆତେ? ଟିକେ ଟିକେ ଖୁଆ ହୋ, ଟିକେ ଟିକେ ଖୁଆ। ସୁଗର ଯିବା ବୋଲଛେ। ବାଟ୍ ଛେକା ଫେରେ ଆମକୁ ଦେବ ଏଥିରୁ। ତମେ ଦୁଇ ବହନୀ ସୁଧରି ସୁଧରି। ଖାଇ ଦଉଛି ରେ ବାବୁ। ଜୋରେ କର ଭାଇ। ତାର ମା ପରେ ନି କହି ମିଠା ଗୁଟେ ଗଲା ଖାଇବୁ ରେ ପୁଅ ବୋଲି। ହେନ୍ତା ହେଲେ ଅରସା ପିଠା ଆନ। ଅରସା ପିଠା ଆନ, ହେନ୍ତା ହେଲେ ମିଠା ଛୋଟ ହେଇଯାଉଛେ, ଅରସା ପିଠା ବଡ଼। ଖୁଆଇ ଦଉଛ ବୋଲ ପିଠା ଗୁଟେ। ଓଇ, ନାଇଁ ପଚାର ଅଛେ ରେ ଦାଦି। ବଡ଼ମା ଦେଇ ଜାଣିଛ? ମୋର୍ ବଡ଼ମାର ହୁଲାହୁଲି 10 ଜଣଙ୍କର ହୁଲାହୁଲି ସାଙ୍ଗେ ସମାନ। ଗର୍ଜି ଗଲା, ଦେଖଲ। ଜାନିଛ ତ? ଭାରି। ଓଇ। ନାଇଁ ଖୋଲେ, ପଚାର ନା କିଏ ଦେଖୁନ। ଏ ରିମା। ନାଇଁ, ନାଇଁ। ଏ ରିମା ଲଭଲି, ଜୁତା ନୁକାବ ଯ ରେ। ଚପଲ ନୁକାବ ଯ। ତମର ବସଟା ବୋଲିକରି ତମର ଭାଗ ବି ମାଗମୁ। ହେଲା। ନେଲନି ମାଗିଥିତୁ। ଦେଖଲ, ମୋର୍ ବଡ଼ମାଟା ଦେଇଦେଲି। ନିଶା ଆଇଥିଲେ ମଜା ଲାଗିଥିତା। ଠିକ୍ ଦଉଛ ଥୁଲା। ହଇ। ଏକ ନମ୍ବର। ସେ ବିହା ହଉ ହେନ୍ତା ହରବର ନି ହେବାର, ଇ ଛତାଟା ନୁ ଯେ ହରବର ହଉଛେ। ଆମେ ବି ଗୁଟ ଗୁଟ କରିଯିମୁ ନି। ସକାଲ ପୁଆ, ସକାଲ ପୁଆ। ଭୁକେ ସୁଧା ହେତେ ମିଠା ଦିଆ ହଉଛେ ପରେ। ଆମର ହୁଲାହୁଲି ଜହ ହେଲା ବୋ। ଆମରଟା ଠିକ୍ ଅଛି। ଏ ବୁଆ, ଦେଖ ନ, ବାଙ୍ଗୁଡ଼ାକୁ ନି ଖାଇବାର୍ ତ। Oh my God! ହେ ମିଠା ଖୁଆବେ ତାକର ସମଦେନ୍ କେ। ମୁଇଁ ନାଇଁ ସେ, ମୁଇଁ ନାଇଁ ସେ। ଟିକେ ଖୁଆ। ନାତି, ନାତି, ନାତି। ବାବୁ ନନା ଏଟା। ହଏ, ବାବୁ ନନା। ଏ ବୁଆ। ପକେଟ ନୁ ପଇସା ବାହାର କରୁଛନ୍। ତମର ଭାଇକେ ତମେ କେତେ ଦେବ ଯେ, କେତେ ଭାବସ ରେ? ବାର ଠାଁ। ଭଲେ ଥ, ପୁତା, ଭଲେ ଥ। ମୋର୍ ଆଡ଼େ ଟିକେ କରବ। ଇମାନଙ୍କର ଆଡ଼େ ଯିବେ ପରେ। ମୋର୍ ଆଡ଼େ ନି କଲ ଯେ। ଏ ବା। ଇଟା କା ଚଉଲ୍ ବନା ଇଟା? ତମେ ତ ଶୁନଲ ନି ଆରୁ। ମତେ ଚଉଲ୍ ଝିଟୁଥିତ ବେଲେ କହିଦେବି। 50 ଟଙ୍କା ମାରୁଛ କି 100 ଟଙ୍କା? 500 ଟଙ୍କା ଦେବାର କଥା। ଦେଖ କେତେ ଟଙ୍କା ଯେ। ତ ଏଇଟା ଲାଜ ଲାଗବା ଗୋ, ଭିଡିଓ ସୁଟିଂ ନେ ଆଇବା ଯେ। ତମେ ଗୁଟେ ମାତ୍ର 100 ଟଙ୍କା। ନିଜର ଭାଇକେ ମିଠା ନି ଖୁଆଉ, କାଁ ଖୁଆଉ? ଆସଲି। ଓ, ଗୀତା ତାଣ୍ଡି କି ଜୟ। ଗୀତା ତାଣ୍ଡି କି ଜୟ। ଗୀତା ଚୁଟ୍କି କି ଜୟ। ମାରିଛନ୍ ନା? ଛୋଟଲ କାଁ ହଉଛେ ରେ? କ୍ୟାମେରା ବାଲା ଫୋକସ୍ କର ଭାଉଜ କେ। ଇଟା କାଣା? ଇଟା କାଣା? ସରିଲେ କାଁ? ଆର୍ କି ଅଛେ? ତୁଇ ବି ଯିବେ। ଇଟା ଚନ୍ଦ୍ରସେନା, ଇଟା ଠେଟେଲ ଗାଁ। ନାଇଁ ଜାନେ ରେ ବୋଲି କରି ହେଲେ ତ କହ ରଡ଼ି କରି। ତୁଇ ଯିବ। ପିଙ୍କି ତାଣ୍ଡି କି ଜୟ। ମହାନନ୍ଦ ଆଜ୍ଞା କି ଜୟ। 1000। ମାତ୍ର, ମାତ୍ର 50,000। ଏ ନାନୀ, ଇଆଡ଼େ ଟିକେ ବନ୍ଧା। ତେ ଯେ ଭେନିର୍ ମୁଡ଼େ ରୁକମା। ଏନଟା। ଖ। ଖ। ଦେଖ।